ଗୋଟେ କଥା ଗୋଟେ କହ। ହଁ। ଇ ବିହା ବରଫୁ କାମ ତ ଆରମ୍ଭ ହେଇଗଲା। ହେଇଗଲା। ପାଗ୍ ତ ଆସିଗଲା। ପାଗ୍ ଆସିଗଲା କି ନି? ଆସିଗଲା। ଯେ ଆଜିର୍ ଦୁନିଆର ବିହା ଆରୁ ତମର୍ ବେଲର୍ ବିହା କେନ୍ତା, ସମାନ ନେ କି ତଫାତ୍ ଥିଲା? ନାଇଁ ଦାଦି, ତଫାତ୍ ଅଛି। ତଫାତ୍ ଅଛି? ଆମର୍ ବେଲର୍ ବିହା ଅଲଗା ହେ, ଏବର୍ ବିହା ଅଲଗା ହେ। ଏ ବୁଆ ହୋ, କେନ୍ତା କଥା ହେ? ଏବର୍ଟା କଡ଼କ ହେ। ଆଚ୍ଛା। ହଁ, ଖର୍ଚ୍ଚା ହଉଛେ ଖୁବ୍, ଆରୁ ଏତ୍କି ଜାନି ନି ହଉଛେ ନା। ଏବର୍ ବିହା ଖୁବ୍ ଖର୍ଚ୍ଚ ହଉଛେ। ହଁ, ଖର୍ଚ୍ଚ ହଉଛେ, ଆରୁ ଆଗର୍ ବିହା ଖର୍ଚ୍ଚ ହେ ସୁନନା ଗଲା ରେ 8 ଦିନ 10 ଦିନ ନାଚୁଥିନୁ। ସତେ କେଁ? ହଁ, ଡେଗୁଥିନୁ। ତମର୍ ବେଲର୍ ବିହା କେନ୍ତା ଚାଲୁଥିଲା କହ ତ? ହେଟା ତ ଦାଦି, ଆମର୍ ବେଲର୍ ବିହା ଏନ୍ତି ଖର୍ଚ୍ଚା ବର୍ଚ୍ଚା ଖୁବ୍ ନି ଥି। ହଁ, ହଁ। ଇଟା ଦେ, ହେଟା ଦେ, ଇଟା କହେଉ, ହେଟା ଦଉ, ନେ ବଲତ୍। ଆଚ୍ଛା, ଆଚ୍ଛା। ଯେନ୍ଟା କରମୁ ପିଠା ପୁଠି, ହଁ, ହଁ। ଜାନଲ କି ଆର୍ କେ। ଓହୋ ହୋ, ସମଧି ଘରକେ ଗଲେ ପିଠା ଧରି କରି ଯାଉଥିଲ। ହଇ। ଆର୍ ଏବେ ପିଠା ବଦଲ ନେ କେନ୍ଟା? ଖାଲି ମିଠା, କେହି ଦୁକାନର ସୁନ୍ଦର ଉଚ୍ଚାଟା ନା ଦାଦି। ଏ ମୋର ବୁଆ, ସେ ପିଠା ସରିଗଲା କେ? ହଇ, ପିଠା ଛାଡ଼ିଦେଲେ ଆର୍ କ୍ୟା କରବ? ଏ ଭଗବାନ। ଆମର ଦିନ ଥିଲା, ପିଠା ଥିଲା। ଆଚ୍ଛା, ଇ ଗନସନ୍ ମାନେ କେନ୍ତା କରୁଥିଲ? ଗନସନ୍ ବି ଆମର ବେଲେ ବଢ଼ିଆ ଥିଲା ନା ହୋ। ଗନସନ୍ ତମର ବେଲେ କେନ୍ତା ଚାଲୁଥିଲା? ବେଲେ ସୁନ୍ଦର ଚାଲୁଥିଲା, ଚଉଲ ମାନେ କେ ବି ଗନସୁଥିଲେ। ଆଚ୍ଛା, ଆଚ୍ଛା। ଆର୍ ଖୋଉଥିନୁ, ନାଚୁଥିନୁ, ଡେଗୁଥିନୁ, ସବକର୍ ମନ ଖୁସି ହସି। କେଁ ବଜାତି ନାଚୁଥିଲ? ତମର ଇଏ ବଜା। ମହରି? ମହରି ବଜା ନେ। ମହରି, ହଁ। ଢୋଲ ଆରୁ ନିଶାନ? ହଁ, ଢୋଲ ନିଶାନ। ଯେ ସେଟା ତ ହଁ। ଏବର୍ ବି ବଜା ବି ମହରି ଢୋଲ ଅଛେ କି ନିଏ? ନାଇଁ, ଏବର୍ଟା ଦୁସରାଟେ। କେଟେ? କେଟେ ବର୍ଷ ତ ନା ହୋ, ସେ ବଜା ମାନେ ବାଜଛି ଦୁସରା ଛନେ କେନା। କେସିଓ ବଜା? ହଏ, ଆରୁ ବ୍ୟାଣ୍ଡ ବଜା? ଛନେ କେବେ ଡୁଙ୍ଗ ଡାଙ୍ଗ କରିଦେବେ, ଚାଲବେ ପଇସା ଦେ। ଓହୋ, ଆଜିର୍ କାଲିର୍ ବିହା ନେ ତାର ମାନେ ଛନାକ ବାଜୁଛେ ନେ। ଆର୍ ଆଗେ କେତେ ବେଲ ତକ୍ ବାଜେ? 3 ଦିନ 4 ଦିନ ବଜା ବି ଥିବା, ମାନେ ବି ଥିବା, ଖୋଉଥିମୁ ଭାତ ମୁଠେ ମୁଠେ, ନାଚି 3 ଦିନ 4 ଦିନ ବାଜୁଥିଲା? ବାଜୁଥିଲା। ଏ ମୋର ବୁଆ। ବଜାର।